ହ୍ୟାଲୋ ଫ୍ରେଣ୍ଡ, ପୁଣି ଗୁଟେ ନୂଆ ଭିଡ଼ିଓକୁ ସ୍ୱାଗତ। ଆପଣମାନେ ବି ଯଦି ଆଧାର କାର୍ଡ଼ର ଯେନ୍ PVC କାର୍ଡ଼ଟେ ଆସିଛେ, ସେଟା ମଗାବାର୍ ଲାଗି ଚାହୁଁଛନ୍ ବେଲେ ଇ ଭିଡ଼ିଓ ଭଲସେ ଦେଖୁନ୍, ଆପଣମାନେ ବି ନିଶ୍ଚୟ ମଗେଇ ପାରବେ। ଇ PVC କାର୍ଡ଼ଟା ତାମାନେ ATM card ଭଳିଆ ଛୋଟ ରହେସି ଆଉ ପ୍ଲାଷ୍ଟିକ୍‌ର ରହେସି, ଯେନ୍ଥିରେ କି ଆପଣମାନେ ନିଜର ପର୍ସରେ ଧରିକରି ବି ସବୁ ଆଡ଼କେ ନେଇ ପାରବେ, ଯେନ୍କି ଗଲେ ଆପଣମାନେ ସେଟା ଧରିକରି ଯାଇ ପାରବେ। କାର୍ଡ଼ଟା ଆପଣମାନେ ନିଜର ମୋବାଇଲରେ ଘରେ ବସିକରି ବି ମଗେଇ ପାରବେ ବହୁତ ସହଜେ। 2 ମିନିଟ୍ ଲାଗ୍ବା ମଗାବାର୍ ଲାଗି, ଆଉ ଆପଣମାନେ ବି ମଗେଇ ପାରବେ, ନିଶ୍ଚୟ ମଗେଇ ପାରବେ। ଆଉ ଏଇଟା 50 ଟଙ୍କା ଲାଗ୍ସି, 50 ଟଙ୍କା ଆପଣମାନେ ପେ କରବେ। ପେ କରିସାରିଲା ପରେ ଆପଣମାନଙ୍କର ନିକେ 15ରୁ 20 ଦିନ ଭିତରେ ପହଞ୍ଚିଯିବା ସେଟା, ଓ ନିଶ୍ଚୟ ଆପଣମାନେ ବି ୟୁଜ୍ କରିପାରବେ। ଆଉ ଏଇଟା ମୁଇଁ କେନ୍ତାରେ ମଗଉଛେଁ ଆଉ ଆପଣମାନେ କେନ୍ତାରେ ମଗେଇ ପାରବେ ଯେ, ଚାଲୁନ୍ ଭିଡ଼ିଓ ଆଗକେ ଦେଖମା। ଭିଡ଼ିଓଟା ଭଲ ଲାଗଲେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ଆସିଲେ ସବସ୍କ୍ରାଇବ୍ କରିଦେବ, ପାଖରେ ଥିବା ବେଲ୍ ଆଇକନ୍ ଦବେଇ ଦେବେ, ଯେନ୍ଥିରେ କି ସର୍ବପ୍ରଥମେ ଏମିତି ନୂଆ ନୂଆ ଭିଡ଼ିଓ ମାନେ ପାଇପାରବେ। ତାହେଲେ ଭିଡ଼ିଓ ଚାଲୁନ୍ ଆଗକେ ଦେଖମା। ପହଲା ଆପଣମାନେ ଗୁଗୁଲ୍ ଓପନ୍ କରିନେବେ। ଗୁଗୁଲ୍ ଓପନ୍ କରି ସାରିଲା ପରେ ଇନ ସର୍ଚ୍ଚ କରିବେ UIDAI। UIDAI search କଲା ପରେ ଆପଣଙ୍କର ପାଖରେ ଆଧାର କାର୍ଡ଼ର ୱେବସାଇଟ୍‌ଟା ପଲେଇ ଆସବା। ଆଧାର କାର୍ଡ଼ ଦେଖ, uidai.government.in ଯେନ୍ ଅଛେ, ଏନ କ୍ଲିକ୍ କରିଦେବେ। ଏନ କ୍ଲିକ୍ କରି ସାରିଲା ପରେ ଆଧାର କାର୍ଡ଼ର ୱେବସାଇଟ୍‌ଟା ପଲେଇ ଆସବା, ଅଫିସିଆଲ ୱେବସାଇଟ୍‌ଟା। ଏନ ଦେଖିବେ ଆଧାର, ତାମାନେ ଅର୍ଡ଼ର ଆଧାର PVC card ଯେନ୍ ଅଛେ, ହେନ କ୍ଲିକ୍ କରବେ। ଇଟା ଦେଖ, ମୁଇଁ ଚିହ୍ନା ଦେଇ ଦଉଛେଁ। ଅର୍ଡ଼ର ଆଧାର PVC card ନ କ୍ଲିକ୍ କରି ସାରିଲା ପରେ ଟିକେ ଲୋଡ଼ିଂ ନେବା। ଲୋଡ଼ିଂ ନେଇ ସାରିଲା ପରେ ଆପଣଙ୍କର ପାଖରେ ଗୁଟେ ପେଜ୍‌ଟା ଖୁଲବା। ମୁଇଁ ଆପଣଙ୍କୁ ଲୋଡ଼ିଂ ହେଇ ସାରିଲା ପରେ ବତେଇଦେବି। ଦେଖ, ଇଟା ଲୋଡ଼ିଂ ହେଇ ସାରିଲା ପରେ ଦେଖ, ଇଟା ଖୁଲିଗଲା, ଏନ୍ତା ଇଣ୍ଟରଫେସ୍‌ଟା ଆସୁଛେ ବେଲେ ଇନ ଦେଖ, ତମର ଆଧାର କାର୍ଡ଼ ନମ୍ବର ଦିଅ ବୋଲଛେ, ଇନ ଆଧାର କାର୍ଡ଼ ନମ୍ବରଟା ଦେଇଦେବେ। ମୁଇଁ ମୋର୍ ଆଧାର କାର୍ଡ଼ ନମ୍ବରଟା ଦେଇ ନଉଛେଁ। ଦେଖ, ମୁଇଁ ମୋର୍ ଆଧାର କାର୍ଡ଼ ନମ୍ବରଟା ଦେଇନେଲି ବେଲେ ଇନ ତଲେ ବୋଲଛେ, ଇଟା କ୍ୟାପଚା କୋଡ଼୍‌ଟେ, ତାମାନେ ଆମର୍ ସିକ୍ୟୁରିଟି କୋଡ଼୍‌ଟେ ଇଟା ଦିଅ ବୋଲଛେ। ଦେଖ, VOCVF ଯେନ୍ ଅଛେ, ଏନ୍ତା ଗୁଟେ ତୁମର୍ ପାଖକେ ବି ଆସବା, ହେଟାକେ ଆପଣମାନେ ଫିଲ୍ଅପ୍ କରିଦେବେ। ମୁଇଁ ସିକ୍ୟୁରିଟି କୋଡ଼୍‌ଟା ତାମାନେ ଫିଲ୍ଅପ୍ କରିଦେଲି। ଫିଲ୍ଅପ୍ କରି ସାରିଲା ପରେ ଇନ ତୁମର୍ mobile number is not registration ବେଲେ ତୁମର୍ ମୋବାଇଲ୍ ନମ୍ବର ଯଦି ଆଧାର କାର୍ଡ଼ରେ ରେଜିଷ୍ଟ୍ରେସନ୍ ନାଇନ ବେଲେ ଇନ ଟିକ୍ ଚିହ୍ନା ଦେବେ। ଆଉ ଇନ ତୁମର୍ ନୂଆ ମୋବାଇଲ୍ ନମ୍ବରଟେ ଦେବେ, ସେନ୍କେ OTP ଆଇବା, ସେ OTPରେ ଆପଣମାନେ, ଆପଣଙ୍କର ଯଦି ଆଧାର କାର୍ଡ଼ରେ ନମ୍ବର ରେଜିଷ୍ଟ୍ରେସନ୍ ନାଇନ ବେଲେ ଇନ କ୍ଲିକ୍ କରବେ ଆଉ ଇନ ତୁମର୍ ନୂଆ ନମ୍ବରଟେ ଦେଇପାରବେ। ମୋରଟା ତ ଅଛି ରେଜିଷ୍ଟ୍ରେସନ୍ ବେଲେ ମୁଇଁ ସେଣ୍ଡ OTPରେ କ୍ଲିକ୍ କରୁଛେଁ। ସେଣ୍ଡ OTPରେ କ୍ଲିକ୍ କରିସାରିଲା ପରେ ଟିକେ ଇଟା ଲୋଡ଼ିଂ ନଉଛେ। ଲୋଡ଼ିଂ ନେଇ ସାରିଲା ପରେ ଆପଣଙ୍କ ପାଖରେ ଦେଖ, ଏଇଟା ଗୁଟେ ନୂଆ ଇଣ୍ଟରଫେସ୍‌ଟେ ଖୋଲିଲା। ଇନ ଆପଣଙ୍କର ପାଖରେ ଗୁଟେ OTPଟେ ଆଇବା, ସେ OTPକେ ଇନ ଦେବେ। ଦେଖ, ଏଣ୍ଟର OTP, T OTP ଲେଖା ଅଛି, ହେନ ଦେବେ। ମୋର୍ ନିକେ ତ OTP ପଲେଇ ଆସଲାନ। ଦେଖ, ଏଇଟା 424791। ମୋର୍ ନିକେ OTP ପଲେଇ ଆଇଲା। ଦେଖ, ମୁଇଁ ଦେଇ ଦଉଛେଁ 424791। 424791 ଦେଇ ସାରିଲା ପରେ ଇନ ଟର୍ମସ୍ ଅଫ୍ କଣ୍ଡିସନ୍‌ରେ କ୍ଲିକ୍ କରବେ। ହେନ କ୍ଲିକ୍ କରି ସାରିଲା ପରେ ଆପଣ ଇନ ସବମିଟ୍ ଅଛି, ଦେଖ, ସେ ସବମିଟ୍‌ରେ କ୍ଲିକ୍ କରିଦେବେ। ସବମିଟ୍‌ରେ କ୍ଲିକ୍ କରି ସାରିଲା ପରେ ଆପଣଙ୍କର ନିକେ ଟିକେ ଲୋଡ଼ିଂ ନେବା। ଲୋଡ଼ିଂ ନେଇ ସାରିଲା ପରେ ନୂଆ ଇଣ୍ଟରଫେସ୍‌ଟେ ଖୁଲୁଛେ, ମୁଇଁ ଦେଖିଦେମି। ଦେଖ, ଲୋଡ଼ିଂ ନେଇ ସାରିଲା ପରେ ମୋରଟା ଇଟା ମୋର୍ ଫଟୋ ପଲେଇ ଆସଲା। ଦେଖ, ମୋର୍ ଡେଟ୍ ଅଫ୍ ବାର୍ଥ ସବୁ ଇଟା ପଲେଇ ଆଇଲା। ଆପଣମାନଙ୍କର ଯଦି ଏନ୍ତାଟା ହଉଛେ, ନାଇଁ ବି ଆସେ, ମୋରଟା ଅପଡେଟ୍ ହେଇଛେ ବୋଲି ମୋରଟା ପଲେଇ ଆଇଲା, ତାମାନେ ଫଟୋ ଆଧାର କାର୍ଡ଼ର ପୁରା ପଲେଇ ଆଇଲା। ଆପଣମାନଙ୍କରଟା ଯଦି ଅପଡେଟ୍ ହେଇଛେ ବୋଇଲେ ତ ଆଇବା, ଆଉ ଅପଡେଟ୍ ନି ଆସେ ବୋଇଲେ ନି ଆସେ। କିଛି ଏନ୍ତା ଘବରାବାର ନାଇନ, କିଛି ପ୍ରୋବ୍ଲେମ୍ ନି। ଇନ ମେକ୍ ପେମେଣ୍ଟ ଲେଖା ହେଇଛେ, ମେକ୍ ପେମେଣ୍ଟରେ କ୍ଲିକ୍ କରବେ। ମେକ୍ ପେମେଣ୍ଟରେ କ୍ଲିକ୍ କରି ସାରିଲା ପରେ ଆପଣମାନଙ୍କର ପାଖନିକେ ଗୁଟେ ଇଟା ଆଇବା, ତାମାନେ ପେଟିଏମ୍ ହଉ କି ଗୁଗୁଲ୍ ପେ ହଉ, ଯେନ୍ଥି ହଉ ଆପଣମାନେ ପେ କରିପାରବେ। ମୋରଟା ତ ସବୁ ଅଛେ, ପେଟିଏମ୍, ଫୋନ୍ ପେ, ଗୁଗୁଲ୍ ପେ ସବୁ ଅଛେ। ତାପରେ ଆପଣମାନେ କେନ୍ଥି ନେବେ, UPI ଥି ପେ କରବେ କି କେନ୍ଥି ପେ କରବେ, ଆପଣମାନେ ହେଟା ସିଲେକ୍ଟ କରିଦେବେ। ମୁଇଁ UPIରେ କରମି। UPIରେ ସିଲେକ୍ଟ କଲା ପରେ ତାପରେ ଇଟା ପେଟିଏମ୍ ଅଛେ, ଦେଖ, ପେଟିଏମ୍‌ରେ ସିଲେକ୍ଟ କରମି। ମୋର୍ ପେଟିଏମ୍‌ର UPI IDଟା ମୁଇଁ ଦେଇନେବି। ଭେରିଫାଏ ଅଛେ, ଦେଖ, ଏଇଟା ଭେରିଫାଏରେ କ୍ଲିକ୍ କରିଦେମି। ଭେରିଫାଏରେ କ୍ଲିକ୍ କରିସାରିଲା ପରେ ମୋରଟା ଦେଖ ଦର୍ଶକ, ଭେରିଫାଏ ହେଇଗଲା। ତାପରେ ଇନ ପ୍ରୋସିଡ଼୍‌ରେ କ୍ଲିକ୍ କରବେ। ପ୍ରୋସିଡ଼୍‌ରେ କ୍ଲିକ୍ କରିସାରିଲା ପରେ ଦେଖ, ଏଇଟା ତୁମର ପେଟିଏମ୍ ନିକେ ଗୁଟେ ମେସେଜଟେ ଯିବା, ପେ କର ବୋଲି। ମୋର୍ ପେଟିଏମ୍ ଖୋଲିକରି ଦେଖେଇ ଦଉଛେଁ। ମୋର୍ ପେଟିଏମ୍ ନିକେ ଦେଖ, ଏଇଟା ପଲେଇ ଆଇଲାନ, ତାମାନେ ୟୁନିକ୍ ଆଇଡେଣ୍ଟିଫିକେସନ୍ ଯେ ଲେଖା ଅଛି, ଏଇଟା ପେ କର ବୋଲଛେ। ଏଇଟା ଯଦି 50 ଟଙ୍କା ପେ କରିଦେବେ ବୋଇଲେ ଆପଣଙ୍କରଟା ଦେଖ, ସକ୍ସେସଫୁଲ୍ ହେଇଗଲା। ସକ୍ସେସଫୁଲ୍ ହେଇସାରିଲା ପରେ ସିମ୍ପଲ୍ ଆପଣ ବେକ୍ କରିଦେବେ। ସେ ଯେନ୍ ଅଛେ, ହେ ପେଜ୍‌କେ ପଲେଇ ଆଇବେ। ପେଜ୍‌କେ ପଲେଇ ଆସିଲା ପରେ ଆପଣମାନେ ବେକ୍ ନାଇଁ କରବେ, ଇନ ଅଟକି ଦେବେ। ଦେଖ, ଏଇଟା ସକ୍ସେସଫୁଲ୍ ହେଲେ କିରି ଆପଣମାନେ ବେକ୍ କରବେ, ସକ୍ସେସଫୁଲ୍ ନାଇଁ ହେଲେ ଆପଣମାନେ ବେକ୍ ନାଇଁ କରବେ। ତ ଟ୍ରାଞ୍ଜାକ୍ସନ୍ ସକ୍ସେସଫୁଲ୍ ହେଲା, ଏଟା ମାନେ ଆପଣ ପଢ଼ି ପାରବେ। ଦେଖ, ଏଟା ଲେଖା ଅଛେ serial number, transaction ID, amount ସବୁ ଦେଇଛେ। ଇନ ଦେଖ, ଡାଉନଲୋଡ୍ ପେମେଣ୍ଟ ରିସିପ୍ଟ ଲେଖା ଅଛେ। ହେନ ଆପଣମାନେ କ୍ଲିକ୍ କରି କରି ଆପଣମାନେ ରିସିପ୍ଟ ଆନି ପାରବେ। ତାମାନେ ତୁମର ରିସିପ୍ଟ ବି ଦେଖେଇ ପାରବେ, ଯଦି କିଛି ପ୍ରୋବ୍ଲେମ୍ ହେଲା ବେଲେ ଆଗକେ। ହେନ୍ତା ତ କିଛି ପ୍ରୋବ୍ଲେମ୍ ନି ହେ। ଆଉ ଏଇଟା ଆପଣମାନେ ଯଦି କରିଦେଲେ ବେଲେ ଏଇଟା ଡାକ୍ ପୋଷ୍ଟରେ ପଲେଇ ଆଇବା, 15ରୁ 20 ଦିନ ଭିତରେ ଡାକ୍ ପୋଷ୍ଟରେ ପଲେଇ ଆସି।